ମାଇ ସବସ୍କ୍ରାଇବର, ତ ଏଇଟା ହଉଛେ ଆମର୍ ମାଖନ୍ ଫୁଲ୍ର ବରା, ଯେନ୍ଟା କି ଆଜି ମୁଇଁ ଫାର୍ଷ୍ଟ ଟାଇମ୍ ବନେଇଛେଁ। So let's start. Wow, ବହୁତ ବଢ଼ିଆ ଲାଗଲା। ଏଇଟା ହଉଛେ ଅଣ୍ଡା ଆଉ ଆଲୁ କରି। ସୋ ଆଜି ଆମେ ଆମର୍ ଭିଡ଼ିଓ ଦେଖମା। ସକାଲୁ ସକାଲୁ ଉଠିକରି ମୁଇଁ ଆଉ ମୋର୍ କୃଷ୍ଣୁ ସର୍ଚ୍ଚ କରିଗନୁ ମାଖନ୍ ଫୁଲ୍ କେତେ ହେଇଛେ। ଦେଖନୁ କି ବହୁତ ସାରା ହେଇଛେ। ତ ଗୁଟେ ଝୁଡ଼ିଟେ ନେଇକରି ଆମେ ଷ୍ଟାର୍ଟ କନୁ ମାଖନ୍ ଫୁଲ୍ ତୁଲବାରଟା। ଫ୍ରେଶଟା ବହୁତ ସାରା ଥିଲା, ଆଉ ମାନେ କାଲିରଟା ଗୁଟେ କି ଦୁଇଟା ଥିଲା, ଯେନ୍ଟା କି ଖରା ବେଶୀ ହଉଥିଲା, ତ ଖରା ଲାଗି ଟିକେ ଟିକେ ଝୁରମଲା ବାଗର୍ ଦିଶୁଛେ, କିନ୍ତୁ ହେଟା ସବୁ ଫ୍ରେଶଟା। ବହୁତ ସାରା ଆଗରୁ ନଷ୍ଟ ହେଇଯାଇଛେ, ବାକି ଆମେ ମାଖନ୍ ଫଲ୍ ଫଲବା ବୋଲି ଅଟକି ଅଟକି କରି ଏତେ ଦିନ ହେଲାନ, କିନ୍ତୁ ନାଇଁ ଅଟକେ। ତ ଆଜି ସଣ୍ଡେ ଥିଲା, ତ ମୁଇଁ ଫାର୍ଷ୍ଟ ଟାଇମ୍ ବନାବାକେ ଟ୍ରାଏ କଲି। ସମସ୍ତେ ତ କହେସନ୍ ଭଲ୍ ଲାଗ୍ସି ବୋଲି, ତ କେନ୍ତା ଲାଗ୍ବା ଦେଖମା। ଏଟା ବଗିଚା ଭିତରକେ ଆସିଛେ। ତ ମୁଇଁ ଭାତ୍, ଦାଏଲ୍ ଆଉ ଅଣ୍ଡା ରାନ୍ଧି ସାରିଲା ପରେ ଏବେ ବାଛୁଛେଁ ମୁଇଁ ମାଖନ୍ ଫୁଲ୍କେ। ତ ମାଖନ୍ ଫୁଲ୍ର ପଛାଟା ଯେନ୍ ଥିସି, ସେ ଜିନିଷ୍ ମୋଟା ଥିସି ତ ନାଇଁ ସିଝେ, ତ ସେଟାକେ ବାଛବାକେ ଆମକୁ ପଡୁଛେ। ଭିତରର୍ ସବୁ ଜିନିଷ୍କେ ବାଛିକରି ଏବେ ଆମେ ନେମା ଧୁଇବାର୍ ଲାଗି। ତ ମୁଇଁ ଏଟାକେ ଦୁଇଥର କରିକି ଧୁଇନି, କାହେଁ ଲାଗି ସରି, ବ୍ଲାକ୍ ବ୍ଲାକ୍ କଲର୍ ଚାଟି ମାନେ ବୁଲୁଥିଲେ, ତ ସେଥିର୍ ଲାଗି ଧୁଇନି। ବହୁତ ଭଲସେ ସଫା କରି କରି ଧୁଇଛେଁ। ଦେଖୁନ୍, ହେଇଗଲା, କେତେ ସୁନ୍ଦର କରି ସଜେଇଛେଁ ବି। ଏବେ ଆମେ ଷ୍ଟାର୍ଟ କର୍ମା। ତ ବେସନ୍ ଟିକେ ନେଇଗନି, ଆର୍ ଏଥିରେ ମିର୍ଚା ଗୁଣ୍ଡ, ନୁନ୍ ଆର୍ ହଲ୍ଦି ମିଶେଇ କରି ପାଣି ଦେଇକରି ଏଟାକେ ଭଲ୍ ଭାବେ ଫେଣ୍ଟି ଦଉଛେଁ। ତ ଆକ୍ଚୁଆଲି ମୁଇଁ ବରା ବନାବାରଟା ଆଗରୁ ଶୁଣିଥିଲି ଖାଲି ବେସନ୍ ଦେଇକରି, ହେଲା କି ନାଇଁ? କିନ୍ତୁ ମୁଇଁ ଗୁଟେ ନୂଆ ଷ୍ଟାଇଲ୍ରେ ବନାବାକେ ଚାହୁଁଛେ, ସେଥିର୍ଲାଗି ତ ଭିଡ଼ିଓ ବନାନି। ତ ସେ ନୂଆ ଷ୍ଟାଇଲ୍ କାଣା ହଉଛେ, ଏଥିରେ ଆମେ ଗୁଟେ ଏଗ୍ଟେ ଏଡ଼୍ କର୍ମା, ବେଲେ ଅଣ୍ଡା ଗୁଟେ ଏଡ଼୍ କର୍ମା। ତ ତାର ଖାଇବାର୍ ଲାଗି କେତେ ଭଲ୍ ଲାଗ୍ବା ଦେଖମା ଏବେ। ତ ଅଣ୍ଡା ଫେଣ୍ଟି ଦେଇକରି ଏବେ ଆମେ ଟ୍ରାଏ କର୍ମା ଆମର୍ ବନାବାରଟା। ତାୱାରେ ତେଲ୍ ଗରମ୍ କରି ଦେଇକରି ଏବେ ଦେମା ଗୁଟେ ଫାର୍ଷ୍ଟ ବରା ଏଇଟା ହେଲା, ଦେଖୁନ୍। ଯେହେତୁ ମୁଇଁ ଫାର୍ଷ୍ଟ ଟାଇମ୍ ବନଉଛେଁ ଆରୁ ଫାର୍ଷ୍ଟ ବରା ହିଁ ଥିଲା, ତ ଟିକେ ମୋଟା ହେଇଗଲା। ଆପଣମାନେ ଟିକେ ଚାହିଁଲେ ପତଲା ବି କରବେ, ମୁଇଁ ଜାଣି ନି ପାରନି, କିନ୍ତୁ ଏଇଟା ସିଝିଥିଲା, ଟେଷ୍ଟି ବି ଲାଗୁଥିଲା। ହଁ, ଇଟା ହଉଛେ 3 ନମ୍ବର ଥରର, ଯେନ୍ଟା କି ଟିକେ ପତଲା ହେଇଛେ, ଦେଖୁନ୍, ମସ୍ତ ହେଇଛେ। Thanks for watching.